ଜୟ ବଜରଙ୍ଗ ବଲି, ଜୟ ବଜରଙ୍ଗ ବଲି। ଏ ତେ ତୁ। ଓ। ଇନ କାଁ କରୁଛୁ ତୁଇ? କାଁ କରୁଛେଁ? ହଁ। ଆରେ ଇଟା ଭାଗବତ ପଢୁଛେଁ, ନାଇଁ ଦେଖବାର୍? ବଜରଙ୍ଗ ବଲି, ଏ ବଜରଙ୍ଗ ବଲି। ଏ ବା। ବଜରଙ୍ଗ ବଲି ପ୍ରଭୁ, ବଜରଙ୍ଗ। ହେତକି ଆଟୁ ନି ରଡ଼ବ? କାଁ ହେଲେ, ରଡୁଛେ କାଁ ଇଟା? ଆରେ ମୁଇଁ ପଢୁଛେଁ, ତୋର କାଁ ଗଲା? ଯେ ଶୁନ ତ, ଭାଗବତ ହେନ୍ତା ପଢସନ୍? କେନ୍ତା ପଢସନ୍ ସେ? ରଡ଼ି ରଡ଼ି ନି ପଢନ୍, ହେଲା? କଲେ କଲେ ପଢସନ୍? ଆଉ ଶୁନ ତ। କହ। ଯେ ଭାଗବତ ପଢୁଛୁ ଯେ ତୁଇ ଦିନ ବେଲେ ଇନକି ଭାଗବତ ପଢୁଛୁ ନଲକୁଆଁ ପାଖେ? ଆମର୍ ଘର ଅନାର ହେଇଛେ, ହେଥିର୍ ଲାଗି ଇନୁ ପଢୁଛେଁ। ନା ବୋ, ତୁମର ଘରର ପିଣ୍ଢା ପଡଛି ନି ନ କେଁ? ବା, ବଜରଙ୍ଗ ବଲି ସେଟିଂ ହେବା ବାଗି ଲାଗଲା। ନାଇଁ, ଏନ୍ତା ମୁଇଁ ପଢସି। ନାଇଁ ଜାନୁଛ କେଁ? କାହିଁ ବାହାରଲୁ ତୁଇ ଇଟା? ପାଏନ୍ ନେଇ? ତୋର ଆଁଖ ଫୁଟି ଯାଇଛେ। ମୋର୍ ଆଁଖ ଯଦି ଫୁଟିଥିତା ଦେଖିକରି ପଢତି। ବାଲ୍ଟିନ୍ ଆଉ ଗରିଆ ଧରଛେଁ। ଦେଖବାର୍ ନି କେ, ପାଏନ୍ ନେଇ ଆସିଛେଁ ବୋଲିକରି। ଏ ବୁଆ, ଯେନ୍ ବତରେ ତ ରଶ୍ମି ହଉଛେ, କୁଟି ନେବା ବାଗି ଲାଗୁଛେ। କାଁ ବୋଲି ତାକେ ଭଲ୍ ପାଏବୁ ରେ? ବଜରଙ୍ଗ ବଲି, ତୁଇ ଯା, ତୋର ପାଏନ୍ ପୁନି ନେବୁ ଯା। ଜୟ ବଜରଙ୍ଗ ବଲି। ନା ବୋ, ଏନ୍ତା ରଡ଼ି କରି ପଢସନ୍ କେଁ? ଆର୍ କଲେ କଲେ ପଢଲେ ମହାପୁରୁଷ ଶୁନବା କାଁ? ଆଉ ଶୁନ ତ, ତମର ଘରେ ଠାନ୍ ଟୋକା ନି ନ? ଆମର୍ ଘର ଅନ୍ଧାର ହେଇଛେ ଯେ ଇନକେ ଉଜାଲା ନିକେ ଆଇଛେଁ। ଯେ ଅନ୍ଧାର ହେଇଛେ, ତୁମର ପିଣ୍ଢା ପଡଛି ବି ନି ନ? ଆମର୍ ପିଣ୍ଢା ନାଇଁ ନ, ହେଥିର୍ ଲାଗି ଇନୁ ପଢୁଛେଁ। ମହାପୁରୁଷ ସାମନାନୁ ଯଦି ପଢମି ବେଲେ କେନି, ମହାପୁରୁଷ ଏନ୍ ଭାବେ ଆଶୀର୍ବାଦ ଦେବେ ତତେ ଫସାବାର୍ କେ ମତେ। କାଁ ବୋଇଲୁ? କିଛି ନାଇଁ, ତାର୍ ମାନେ ଭଲ୍ ଲାଗ୍ସି ବୋଲଛେଁ। ଛି, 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 ଇତାର ସାଙ୍ଗେ ମୁହୁଁ ଲାଗଲେ ନି ହେ। ଯା, ଯା, ତୋର ତୁଇ ପୁଟୋ ଥା। ଯା, ପାଏନ୍ ନେଇ ଯା। ମୁରୁଖ ନି ହେ ତ। କାଁ ହେଲା ରେ? କିଛି ନାଇଁ, ଡେଗି ନେଲି ଯା, ଡେଗି ପକେଇଲି। ଡେଗି। ପାଏନ୍ ଭରି ସାଇଲୁ ଲୋ? କେନ୍ତାଟେ ହୋ ତୁଇ? ମୁଇଁ ମୁନୁଷଟିଏ ନା ଦେଖବା। ମୁନୁଷଟିଏ ହୋ? ହଁ। ଇ ମତେ ଦେଖଲୁ କି ତୁଇ କାଁ ହେଲେ ଡେଗଉଛୁ? ନାଇଁ, ନାଇଁ, ଏନ୍ତା ମୁଇଁ ପଢ଼ି ସାରିନେଲି ନ ଭାଗବତ, ହେଥିର୍ ଲାଗି ହେଲି। କେନ୍ତା ଅଛୁ ରେ? ପଢ଼ି ସାରିଦେଲୁ, ତୁମର ଘରକେ ଯା। ହେଁ? ଘରକେ ଯା। ନା ଯିମି କାଁ? ତ ମୋର୍ ବାଟ୍ କାଁ ହେଲେ ଛେକୁଛୁ? ମୁଇଁ କେନେ ବାଟ୍ ଛେକଲି, କଥା ଦୁଇ ପଦ ହେମା ବୋଲୁଥିଲି। ତୋର୍ ସାଙ୍ଗେ? କାଁ ହେବା? ତୋର୍ ସାଙ୍ଗେ ମୁଇଁ କଥା ହେମି? ତୋର୍ ବାପା ଘରେ କେନ୍ତା ଅଛନ୍ ରେ? ତୁଇ ମୋର୍ ବାପାର୍ ନିକେ କାହିଁ ଯାଉଛୁ? ରହ ତ। ତୋର୍ ଘରେ ମା ବହେନ୍ ନି ନ କେଁ? ଯେନ୍ ଟୁକେଲ୍ କେ ଦେଖଲେ ଆସିକରି ଇନେ ବସ୍ ଦଉଛେ ଆଉ ଲାଇନ୍ ମାରୁଛେ। ମୁଇଁ ତୋର୍ କଥାବାର୍ତ୍ତା ନି ଜାନବାର୍ ବାଗି ଲାଗୁଛେ। ଆଉ ରହ। ଇଟା ଦେଖ, ଇଟା ଦେଖ, ଇଟା। ବହି ହେ। ବହି ହେ। କାଣା ପଢୁଥିଲୁ ଏଛେନ୍? ଭାଗବତ ପଢୁଥିଲି। ଇ ଏକ କ୍ଲାସ୍ ଥି ତୋତେ ଭାଗବତ ଦିଖୁଛେ। ମୁହଁ। ଯେ କେନ୍ତା ସଉକ କରୁଛେ ହେନ୍ତା ପିସନ୍ ରେ ମତେ। ଅଁରା ପିଲାଟାକୁ ପିଟବୁ, ତୋତେ ଖରାପ ନାଇଁ ଲାଗବା? ତୋତେ ତ ଲାତ ମାରବି। ଏ ହେ ମା ଗୋ, ଲାତ ମାରୁଛେ ରେ ବୁଆ। ସୁନ୍ଦର ଟିକେ ଦିଶୁଛୁ ବୋଲି କାଁ ଏନ୍ତା ହଉଛୁ ରେ? କାଁ ହେଲା ଯେ ଏନ୍ତା ହଉଛୁ? ଦେଖବୁ କୁଟି ନେମି, ତୋର ପରାଣ ପଲେଇ ଯିବେ। ନାଇଁ ଜାନି ରେ। କାକେ କୁଟି? ଏ, କାକେ ହାତ ଲଗାଉଛୁ ବେ? ଚଲା ତୋତେ ମୁଇଁ ଭଲ୍ ଟିକେ ତ ପାଏମି ବୋଇଲି, କାଁ ଖରାପ କଲି? ମୋର୍ ଗୀତା ଭାଗବତ ପକେଇ ନଉଛୁ ତୁଇ ଯେ, ହେଁ? ଭେଟ, ଭେଟ ପିଟି ଦେମି ତୋତେ। ଯା। ହଏ ରେ ପେଚା ମାଝି ନେଚା, ଯା, ଯା, ତୋର୍ ମାନକର୍ ବାଗିଟାକେ କିଏ ପଚରେ ରେ? ଏ କାହାକେ ପେଚା ବୋଲସୁ ରେ? ଯା, ଯେ ତୋତେ ମୋବାଇଲ ଥି ରିଚାର୍ଜ କରିନେବା, ମୋବାଇଲ ଘିନିନେବା, ଜାନୁ ଜହ ପାଏବୁ, ଯା ତାହାକେ ଭଲ୍ ପାଏବୁ ଯା। ହଁ, ମତେ ପେଚା ବୋଲସି। I, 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 I. ଏ ମା ଲବଙ୍ଗ, ଇଟା କାଁ ହଉଛେ? ବାପା, ଘରେ ଟିକେ ପାଏନ୍ ନି ଥି, ହେଥିର୍ ଲାଗି ପାଏନ୍ ଟିକେ ନେଇ ପଲେଇ ଆସଲି। ପାଏନ୍ ନେଇ ଆଇଲୁ ଯେ, ଏନ୍ତା ପଡ଼ା ପାଟକେ ଏନ୍ତା ମାନକର୍ ସାଙ୍ଗେ ଲାଗୁଥିବୁ ବେଲେ ଆମର୍ ଇଜ୍ଜତଟା ରହେବା କେଁ? ହଁ ବାପା, ଠିକ୍ ଅଛେ, ମୁଇଁ ଯାଉଛେଁ ଘରକେ। ହଁ, ଯା। କାଣା ରେ, ଏକଲା ଟୁକେଲ୍ ଦେଖିକିରି ଇଟା ଡିଙ୍ଗ ମାରୁଛୁ? ଜୁହାର ମାଷ୍ଟର ଆଜ୍ଞା। କାଣା ମୁଇଁ ଡିଙ୍ଗ ମାରଲି ଆଜ୍ଞା? ପଚରଉଥିଲି ଯେ ତମର୍ ବାପା କେନ୍ତା ଅଛନ୍ ବୋଲିକରି, ହେଟା କଥା ଟିକେ ହଉଥିଲେ ତୁମେ ପହଞ୍ଚି ଗଲ। ଆଚ୍ଛା। ଆର୍ ହେଟା କାଣା କହେମି ଆଜ୍ଞା? ନା ବୁଝଲ କାଁ? କାଣା ବୋ ଚେତୁ, କାଁ କରୁଛୁ? ତୁଇ ଯା ରେ ଗର୍ରା ମୁଡ଼ିଆ ଶଶୁରର ପୁଅ। ହେ! ହେତାକେ କହିଲି ଆଜ୍ଞା, ହେତାକେ କହିଲି ମାଷ୍ଟର। ଗୁଟେ ମାଷ୍ଟର ସାମନେ ତୁଇ କେନ୍ତା କଥା ଲଗା ଯାଏସି ଜାନିଛୁ? କେନ୍ତା ଲାଗସନ୍ ଆଜ୍ଞା? ଛାଡ଼, ଛାଡ଼, ତୁଇ ଆର୍ ବଦିଲା ଲେଖା ଲୋକ୍ ନାଇଁ ନୁ। ଏ ବୁଆ, ଶଲା ଛୁଆକର ସବୁ ଚାଉଲ୍ ଏକଲା ପେଲ୍ ନେଇକି ଏଡ଼କି ଟେ ପେଟ୍ ଦେଇଛେ, ଆର୍ ବେଟାର ପୁଅ ମତେ ଡରୁଛେ। ହେନ୍ତା ନାଇଁ ଆଜ୍ଞା, ଆପଣ ମୋର୍ ଗୁରୁ ସମାନ ହେ, ବୁଝଲେ କି ନି? ମୁଇଁ ତମକୁ ଗୁରୁ କରମି ହୋ ଗୁରୁ। ମାଷ୍ଟ୍ରେ ଆଜ୍ଞା, ହେନ୍ତା ମତେ କେନ୍ତା ଖରାପ ଭାବସ? ହେଟା ଗୁଟେ କଥା? ଆଚ୍ଛା, ମାଷ୍ଟ୍ରେ, ଆପଣଙ୍କର ଦିହି ପାହା କେନ୍ତା ଅଛେ ମତେ କହ ତ। ତୁଇ ଦିହି ପାହା ଛାଡ଼, ଇହାଛିନି ବି ମୁଇଁ ଚାହେମି ବେଲେ ନାଇଁ, ତତେ ଏକଲା ଉଠେଇକିରି ପଟକି ଦେମି ହେନ। 60 ଷଣ୍ଢର ତାକତ ଅଛେ ଇହାଛିନି ବି ମୋର୍ ନ। ଏ ବୁଆ, ଯେନ୍ ବତରେ ଧମକଉଛେ ତରେ ମୋର୍ ପ୍ରାଣ ପଲେଇ ଯିବା, ଇଟା ରଡ଼ିତେ ମରି ଯିମି, ଆର୍ ପିଟିଲେ କେନ୍ତା ହେବା? ହେନ୍ତା କଥା ନାଇଁ, ଖାଲି ମତେ ଥରେ ଚାନ୍ସ ଦିଅ। ମୁଇଁ ତମକୁ କେତନି କେତନି ଭଲ୍ ପାଏସି। ଗୁରୁ କରମି, ବଜରଙ୍ଗ ବାଲି ବାଗି ତୁମର ସାମନାନୁ ଥିମି, ମୋର୍ ଶରୀର କେ ନା ଯୋ, ତୁମର ପେଟ୍ ଦେଖିକରି ଡର ଲାଗୁଛି ଯେ। ଗୁରୁ କରମି ହୋ। ତୁଇ ମତେ ଗୁରୁ କରବୁ? ଛାତି ଚିରିକିରି ମୋର୍ ଫଟୋ ଦେଖା। ମୁଇଁ ତମକୁ ଗୁରୁ କରମି, ନାଇଲେ ତମକୁ ମୋର୍ ଶଶୁର ବନାମି, ନାଇଲେ ତୁମର ଝିକେ। ନାଇଁ, ମୁଇଁ ତମକୁ ଗୁରୁ କରମି ବୋଲୁଥିଲି, ତୁମର ଝିକେ ମୁଇଁ ନାଇଁ ଦେଖେଁ ଆଜ୍ଞା, ମୁଇଁ ନାଇଁ ଦେଖେଁ। ତ ଇନୁ କାଁ କରୁଥିଲୁ ହେତେବେଲୁ? ଝିକେ ନାଇଁ ଦେଖେଁ ବୋଲସି। ଭଲ୍ ଟିକେ ପାଉଥିଲି, ଦେଖ ତ ଇତାର ରଡ଼ବାର୍ ଚୋଟ୍। କିଛି ନାଇଁ, ଆମେ ହେଲା ଯେ ଲବଙ୍ଗ କଥାବାର୍ତ୍ତା ଟିକେ ହଉଥିଲୁ, ତୁମର ବାପାର ଦିହି ପାହା କେନ୍ତା ଅଛେ ବୋଲୁଥିଲି। ତୁଇ ତାର ସାଙ୍ଗେ କାଏଁ ଥିଲେ ଇ କଥା ହେଲୁ? ଭଲ୍ ପାଉଛେ ଇ, କେନ୍ତା ଅଛ, ଭଲ୍ ଅଛ କା ବୋଲି ପଚରୁଥିଲି। ଭଲ୍ ପାଉଥିଲୁ? ନାଇଁ, ନାଇଁ, ଭଲ୍ ଅଛ କା ବୋଲି ପଚରଉଥିଲି। ଦୁବାରା ଯଦି ଦେଖଲୁ ନାଇଁ ତାର ଆଡ଼କେ, ହେଇନୁ କାଣା କରମି ଯେ ମୁଇଁ ବି ନାଇଁ ଜାନି ଇହାଚିନି। ଦୁବାରା ଦେଖଲୁ ବେଲେ ଆଁଖ ମୁଞ୍ଜି କରି ଗଲା, ମୁଇଁ କେନ୍ କେନା ଢୁସି ହେଇ ନାଇଁ ଯେ, ନା ଦେଖେ ବି କେଁ, ହେନ୍ତା ଗୁଟେ ହେସି। ଦେଖବୁ ନାଇଁ ତାହାକେ। ମହାରାଜ, ମାଷ୍ଟ୍ରେ, ଆଜ୍ଞା, ପ୍ରଭୁ, ତୁମେ ମୋର୍ ସବୁ କିଛି, ହେନ୍ତା ଗୁଟେ ରଶ୍ମି ହେସ କେଁ, ହେଁ? ଆମେ ପରେ ନିଜର ଘରର ଲୋକ୍ ହେଲା, ବୁଝଲ କି ନାଇଁ? କେନ୍ଟା ନିଜର ଘରର ଲୋକ୍ କହ ତ? କେନ୍ଟା ନିଜର ଘରର ଲୋକ୍? ମୁଇଁ ତମକୁ ଗୁରୁ କଲେ ମୋର୍ ଘରର ଲୋକ୍ ତୁମେ ନା ହେଲ କେଁ? ହେଟା ବୁଝବ ବେଲେ। ଛାଡ଼ ସେ ରଶ୍ମି ହେସ ଯେ ଆଜ୍ଞା। ତୁଇ ମୋର୍ ଶିଷ୍ୟ ହେବୁ, ହେଁ? ତୁଇ ମୋର୍ ଶିଷ୍ୟ ହେବାର ଯୋଗ୍ୟ ଭାବୁଛୁ, ତୁଇ ଶିଷ୍ୟ ହେବୁ, ହେଁ? ମୁଇଁ ତୁମର ଶିଷ୍ୟ ହେମି ପ୍ରଭୁ। ଶଲା ମାଷ୍ଟର ମୁହଁ ବୁହା ମାରିଛି କାରି ବନି ମରୁଛି, ଇଟାକେ କାଣା ଗୁରୁ କରବୁ? କିଛି କଥା ନାଇଁ। ଏ ବାବୁ, ଉଠ, ଉଠ, ଉଠ। ଇ ବୁଆ, ବାପା, ତୁମେ ଏତ୍କି ବେଲ୍ ତକ୍ କାଁ କରୁଛ? ଇଏ ଅଟକେଇ ଦେଇଥିଲା ବୋ। ହେନ୍ତା ନାଇଁ। ଏ ଲବଙ୍ଗ, ଟିକେ ରହ ତ ଲୋ। ରହ, ତୁଇ ଚୁପ୍ କର। ଇତାର ସାଙ୍ଗେ ତୁମେ କାଁ ମୁହୁଁ ଲାଗୁଛ କହ ତ? ଆରେ କଥାବାର୍ତ୍ତା ଟିକେ ମୋର୍ ଗୁରୁ ବୋଲି ମାନୁଥିଲି, ତୁଇ କେନ୍ତା ଏନ୍ତା କଚର କଚର ହଉଛୁ? ଶୁନ, ମୁଇଁ ବହୁତ ଦିନ ଭାବିଥିଲି, ଚିନ୍ତା କରିଥିଲି, ଲବଙ୍ଗକେ କହେମି ବୋଲୁଥିଲି। ଇତାର ତ ହିସାବ କିତାବ ଦେଖିକରି ମତେ ଡର ଲାଗଲା, ଯେନ୍ ବତରେ ଚର ଚର ହଉଛି। ଏ ବାପା। ହଁ। ଇତାର କଥା ନି ଶୁନ, ଘରକେ ଚାଲ ଜଲଦି। ରହ ତ ଲୋ, କାଁ ଏନ୍ତା ହଉଛୁ ଯେ? ତୋର ବାଗିର ମୁରୁଖ ସାଙ୍ଗେ କିଏ ଲାଗବା? ମୋର୍ ବାପା ଗୁଟେ ଏଜୁକେଟେଡ, ଆର୍ ସେ ଗୁଟେ ଟିଚର ଆନ୍, ଜାନଛୁ କି ନି ଜାନି? ଏ ଶଲାର ପେଟ୍ ଦେଖଲେ ତ ଜନା ପଡୁଛେ କେତେ ଏଜୁକେଟେଡ ଯେ, ହାତୀ ଶଲା। ଇଟା, ବେଲେ ମୁଇଁ କାଣା କି କଥାଟେ କହେମି କାଁ? ତମକୁ କହେମି ବୋଲୁଥିଲି, କହି ନା ପାରଥାଇ। ଲବଙ୍ଗକେ କହେମି ବୋଲୁଥିଲି, କହି ନା ପାରଥାଇ। ଯେ କାଣା କଥାଟେ ହେଟା ତ କହ। କହେମି। ତମେ ଯଦି ଲବଙ୍ଗର ହାତଟା ମୋର୍ ହାତେ ଏନ୍ତା ଦେଇଦେତ, ମୁଇଁ ତୁମର ଗୁଣ ଗାଉଥୁତି ଆର୍ ଅଖା ଧୁଥୁତି। ଇ ଶଲା କୁକୁର ମୁହାଁକେ ମୁଇଁ ମୋର୍ ଝି ଦେମି? ହେ ଭଗବାନ। ଇ ବୁଆ, କାଁ ହେଲା ରେ? ଏ ବୁଆ, ବାପା। କୁକୁର ମୁହାଁ ଲାଗି କହିଛେ। ଏ ବାପା, ବାପା, ଉଠ ରେ, ବାପା ଗୋ, ଏ ବାପା ଉଠ ଗୋ। ଏ ଲବଙ୍ଗ, କନା ବୁବା ନା କର ରେ। କାଁ ହେଲା ଯେ? ଆରେ ମଲା ନ ତ ମରି ଦେ, ତୁଇ ମୁଇଁ ବର କନିଆ ହେଇକରି ନା ରହୁଁ କାଁ?